ଜୟ ମହାକାଲ ଦୋସ୍ତ ମାନେ, ଦେଖୁଥିବ ଏଟା ଆମର କାମ ଚାଲିଛେ। ଆର୍ ଏବେ ତ ଟାଇମ୍ ହେଲାନେ 7:30 ପାଖାପାଖି, ନାଇଁ ହେତେ ନାଇଁ ହେଇଥିବା, ହଏ 7:10, 7:15 ହେଇଛେ। ଏବେ ଯେନ୍ଟା କି ଇଟା ଫିଟ୍ କରୁଛନ୍ ସରିଆ, ଇଟା ହେଲା ଆମର ବେଟା, ଯେନ୍ଟା କି ବ୍ଲାକ୍ ସାର୍ଟ ପିନ୍ଧିଛେ, ଆର୍ ସେ ଯେନ୍ ସାର୍ଟ ପିନ୍ଧିଛନ୍ ହ୍ୱାଇଟ୍ ବାଗିର, ସେଟା ଆମର ଭାଇ ଗୁଟେ। ଆର୍ ଇଟା ଆମର ପିଲା ତୁଷାର, ଦେଖିଦିଅ ଟିକେ, ହାଇ କରିଦିଅ। ଦେଖ, ଇଆଡ଼େ ଟିକେ ଦେଖ ନ ବେଟା, ଏ ବେଟା, ଡାଲି ପାରୁଛୁ ତୁ? ଇଟା ତାର୍ ହଏ ତଲେ ଅଛେ କି ନାଇଁ, ହେଥିର୍ କାଜେ ତଲୁ ଠିଆ ଉଠି କରି ଲଗଉଛେ। ଆର୍ ସେ ଭେଣେଟା ଟିକେ ଉପରେ ଲଗାବାର ଅଛେ ହାରିଆ, ଯେନ୍ଟା ଛଡ଼, ସେ ହେଲା ଉପରେ ଠିଆ ଉଠି କରି ଲଗଉଛନ୍। ଆର୍ ଇଟା ଦେଖୁଥିବ କେଡ଼େ ବଡ଼ ପାଇପ୍ ଯାଇଛେ ଇଟା ବାହାରୁ। ବର୍ଷା ଦିନେ ଖୁବ୍ ବର୍ଷା ହେଇଥିଲା ଆର୍ ଭରି ଯାଇଛେ ପୁରା ଇ ଏରିଆ ପାନି। ହେଥିର୍ ଲାଗି ଏବେ କାମ ଟିକେ ସ୍ପିଡ୍ ଚାଲିଛେ। ଆର୍ ଆମର୍ କେରେଙ୍ଗ ଦେଖିଛ ତ, କେରେଙ୍ଗ ବାଲା ଉପରେ ଇଆଡ଼େ ମୁହଁ କରି କରି ଭେଣିଆ ଶୋଇ ଦେଇଛେ, ଇଆଡ଼େ ମୁହଁ କଲେ କିଏ ଡାକାଡୁକି କରବା ବୋଲି। ଆର୍ ଇଆଡ଼େ ଗୁଫା ଗୁଟେ ଅଛେ ହୋ, ଦେଖୁଛ, ଏଟା ହେଲା କିଚରା ଗୁଫା। ଆର୍ ଇଟା ଆମରଟା ଚାଲିଛେ, ପର୍ଦି ମାନେ ସବୁ ବାନ୍ଧି ଦେଇଛନ୍, କଲମ ମାନେ ବାନ୍ଧିଛନ୍, କାଲକେ ବଡ଼ କଲମ ବାନ୍ଧବାର ଅଛେ। ଇଟା ଉପରେ ଚଢ଼ି ବାନ୍ଧବାର ଲାଗି ଇଟା ସବୁ ସୁବିଧା ମାନେ କରାଯାଇଛେ। ଆର୍ ବାକି ଦେଖୁଛ ସବୁ କାମ ମାନେ ସରି ଆସୁଛେ ନେ ଧୀରେ ଧୀରେ। ଏବେ ଯେନ୍ ଆସବା ଏ ମାସ ଭିତରେ ସ୍ଲାବ୍ ମାନେ ହେଇପାରେ, ମତେ ଏନ୍ତା ଲାଗୁଛେ। ବର୍ଷା ହେବା ଆଗରୁ ସ୍ଲାବ୍ ହେଲା ତ ଭଲ୍, ନାଇଁ ତ ଆର୍ ପାରେ କାମଟା ବନ୍ଦ ହେଇଯିବା। କାଁ କାଜେ ବୋଲେ ବର୍ଷା ହେଲା ବୋଲେ କାମ ଆର୍ ନାଇଁ ହେଇପାରେ ନା। ଆର୍ ଏଇଥର ତ ବର୍ଷା ମାନେ ଖୁବ୍ ହେଇଛେ, ହେଥିର୍ ଲାଗି ଖୁବ୍ ହେଇପାରେ ଏଇଥର ବର୍ଷା, ମତେ ଏନ୍ତା ଲାଗୁଛେ। ଉପରେ ଚଘ ଆଡ଼େ, ଉପରେ ଚଘ କରି ଫିଟ୍ କଲ। ଈଶ୍ୱର, ଈଶ୍ୱର। ତାର୍ ନାଁ ହେଲା ଈଶ୍ୱର, ବାବୁ ଈଶ୍ୱର। ଆର୍ ବେଟା, କାଲି କାଁ କାଁଟା ଆନଲ ଆର୍ ଖାଇଲ ରେ ତମେ? ଛାଟେନ୍ ପରେ, ଛାଟେନ୍ ବୋଲେ ଯେନ୍ଟା କି ଅତି ପୁଟା ତୋର ଇଟା କାଣା ବୋ, ତିର୍ଚା କଲଜା ମାନେ କୁକୁଡ଼ା ଗୁଡ଼ ମାନକେ ଏ ରାଜକୋଟ ନେ ଯେନ୍ଟା କି ଛାଟେନ୍ ବୋଲସନ୍। ଆରୁ ଇଆଡ଼େ ଚାଲିଛେ କାମ ମାନେ, ଲୋକ୍ ମାନେ ଅଛନ୍, ତାଲ୍ ନାଇଁ ଯିବା ତାଲ୍ ସବୁ ଲୋକ୍। ଆମେ ତ 8 ବଜା ତକ୍ କର୍ମୁ, ହେଲେ ବାକି ଲୋକ୍ କେତେ ବଜା ତକ୍ କରବେ ଯେ ଆମେ ନାଇଁ ଜାନୁ। ବାକି ଆଜ୍ ଆମର୍ କାମ ଅଛେ ରାତିରେ 8 ବଜା ତକ୍। ପଚରେ ଫଟାଫଟ। କାଁ କରବ ହୋ, ବସିକରି ଲୋକ୍ କହେବାର୍ ପଡୁଛେ କାମ, ତେବେ ଯା କରସତ୍, ନାଇଁ ତ ଏ ସବୁ କଦରିଆଟା ମାନେ ଶୁଇ ଶୁଇ ଦେଇଥିସେ, କାମ କରବାର୍ ଲାଗି ପଠେଇଦେବ ବୋଲେ। ହେଲା, କଦରେ କରି। ଆରୁ ବାକି ଏନ୍ତା ହେଇଛେ ଦେଖୁଛୁ, ଆଜି ଟାଇମ୍ ମାନେ ହେଇଯାଉଛେ ନେ, ବେଲ୍ ବି ବୁଡ଼ି ଆସୁଛେ ନେ, ଚିରେ ଦୁଇଟା ଉଡ଼ି ଯାଉଛନ୍ ଦେଖୁଛ। ଇଆଡ଼େ ଖାଲି ପରୁଆ ମାନେ ଖୁବ୍ ଅଛନ୍ ନେ। ଚା ପିଇଲା କେନ୍ତା ମିଠା ଲାଗୁଛେ ତୁଣ। ଚା ପିଇସୁଁ ହୋ ସକାଲର 10:30 ବଜେ ଆର୍ 3:30 ବଜେ ଆର୍ ବେଲ୍ ବୁଡ଼ିଆ 7 ବଜେ ଆଡ଼େ, 7:30 ବଜେ ଏନ୍ତା। ଆର୍ ଏଟା ସେଲ୍ ମାନେ ସବୁ ଡାଲି ଦେଇଛନ୍, କାଁ କେଜେ ବୋଲେ ଏଟାକେ ଲେବୁଲ୍ କରବେ, ତାର୍ ଉପରେ ମାଲ୍ ମସଲା ମାନେ ଡାଲି କରି ଲେବୁଲ୍ କରବେ, ତାର୍ ଉପରେ ଯେନ୍ଟା ସ୍ଲାବ୍ ପିଟବେ ହେତେବେଲେ ଟେକା ଯେନ୍ ମାରବେ ଯେ ଟେକା ମାନେ ଫିଟ୍ କଲା ବେଲେ ଗୁଟେ ଲେବୁଲ୍ ଥିବା ବୋଲେ ଏଟା ରେଡ଼ି କରସନ୍। ଆର୍ ଏଟା ଯେନ୍ଟା ଦେଖୁଛ, ଏଟା ର୍ୟାମ୍ପ, ର୍ୟାମ୍ପ ବୋଲେ ତଲୁ କି ଯେନ୍ଟା ଗାଡ଼ି ମାନେ ଉପରେ ଚଘବା, ସେଥିର୍ ଲାଗି ଆଜ୍ ଏଟା ଠିଆ କଲୁ ଏତେ ଛଡ଼ ମାନେ। ଆର୍ ଏଟା ହେଲା ପାନି ଟାକା ମାନେ ବନବା, ଏଟା ଟାକା, ଏଟା ଟାକା, ଖୁବ୍ ବଡ଼ ଟାକା ଗୁଟେ। ଆରୁ ଦେଖି ପାରୁଥିବ ଏବେ ଏନ୍ତା ହେଇଛେ କେରେଙ୍ଗ ଆମରଟା, ଯେନ୍ଟା କି ଛଡ଼ ମାନେ ଉପର ତଲ୍ ସବୁ ଲୋକର କାମ ହେସି, ଖୁବ୍ କାମ ହେସି। ଏଇଟା ଥିସି ବୋଲେ ଫଟାଫଟ କାମ ମାନେ ହେସି। ତ ଚାଲ ସାଙ୍ଗମାନେ, ଏବେ ଆମେ ଭେଟମା ନେକ୍ସଟ ଭିଡ଼ିଓ ନେ, ଆର୍ ଭଲସେ ଭିଡ଼ିଓ ମାନେ ବନେଇ କରି ଆନମୁ। ଆର୍ ଆଗକେ ବି ଆର୍ ଭଲ୍ ଭଲ୍ ଭିଡ଼ିଓ ବନାବାର ଅଛି। ଟିକେ ଡର ଲାଗ୍ସି ହୋ, ଯେତେକି ଫାର୍ଷ୍ଟ ଟାଇମ୍ କରି ବନଉଛେ କି ନାଇଁ ଭିଡ଼ିଓ ମାନେ, କାଣା କହେମି କାଣା ନାଇଁ ବୋଲେ ହେନ୍ତା ମନେ ଟିକେ ଡର ରହିଯାଏସି। ହେଲେ डर के आगे जीत है, जीत के आगे मौत भी है, ହେନ୍ତା ବୋଲସ ସେବା। ଚାଲ, ଠିକ୍ ଅଛି, ଚାଲ।